ହ୍ୟାଲୋ ଗାଇସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଟ୍ୱିଙ୍କଲ୍ ଆପଣମାନଙ୍କୁ ୱେଲକମ୍ କରୁଛେ ମୋ ନ୍ୟୁ ବ୍ଲଗ୍କେ। ତ ଆଜିକା ମୁଇଁ ବନାମି ଚକୋଲେଟ୍ କେକ୍। ତ ସେଥିଲାଗି ମୁଇଁ ଚକୋଲେଟ୍ ପ୍ରିମିକ୍ସରେ ପାନି ଟିକେ ଆଉ ଚକୋଲେଟ୍ ଏସେନ୍ସ ଦେଇକରି ସେ ତାର୍ ସ୍ପଞ୍ଜ ବନେଇ ଦେଇଛେ। ଦେଖୁନ୍, ସ୍ପଞ୍ଜ ପୁରାପୁରି ଭାବେ ଥଣ୍ଡା ହେଇଗଲାନ। ତାପରେ ମୁଇଁ ସେ ନେଇଛେ 300 mlର ହ୍ୱିପିଂ କ୍ରିମ୍ ନେଇଛେ। କ୍ରିମ୍କେ ଚାଲୁନ୍ ଆମେ ପହଲା ହ୍ୱିପ୍ କରିଦେମା। କ୍ରିମ୍ ଭଲସେ ହ୍ୱିପ୍ ହେଲା ବୋଲି କେନ୍ତା ଜାନବେ? ସେଟାକେ ଆପଣ ଏନ୍ତା ଉଲ୍ଟା କରିଦେବେ ବେଲେ ଯଦି ଟିକେ ବି ନାଇଁ ପଡ଼ଲା ତ ଆପଣଙ୍କର କ୍ରିମ୍ ପରଫେକ୍ଟ ହେଇଛେ। ତାପରେ ମୁଇଁ ସୁଗର ସିରପ୍ ନେଇଯାଇଛେଁ, ଡିମୋଲ୍ଡ କରିଦେଲି ଆମର ଚକୋଲେଟ୍ କେକ୍କେ କେକ୍ ଟିନ୍ନୁ। ଦେଖୁନ୍, କେକ୍ ବଢ଼ିଆ ଭାବେ ପୁରା ବେକ୍ ହେଇଯାଇଛେ। ଏଛେନ୍ ଆମେ କାଣା କର୍ମା, ଇତାର ଉପର ଲେୟାରକେ କଟ୍ କରିକରି ଅଲଗେଇ ଦେମା। ତାପରେ କେକ୍ର ଲେୟାରିଂ କର୍ମା। ଆମର୍ କ୍ରିସୁର ବର୍ଥଡେ ଥିଲା, ତ ମୁଇଁ ସେଥିଲାଗି ଘରେ ଚକୋଲେଟ୍ କେକ୍ ବନେଇଥିଲି। ଦେଖୁନ୍, ସାଇଡ଼୍ର ସେ ଯେନ୍ ଡ୍ରାଏ ଡ୍ରାଏ ଟାଇପ୍ର ଲାଗିଥିସି, ସେଟାକେ ବି ବାହାର କରିଦେଲି। ତାପରେ ଏଟାକେ ଭଲସେ ଲେୟାରିଂ କରିଦେଲି। ମୁଇଁ ଥ୍ରୀ ଲେୟାର୍ସରେ କେକ୍କେ କଟିଂ କରିଥିଲି। ମୁଇଁ କେକ୍ର ବି ବିଜନେସ୍ କରସି, ହୋମ୍ ବେକରୀ ମୋର୍ ଅଛେ। ଘରୁ କେକ୍ ବନାସି ଆଉ ସେଲ୍ କରସି, ଅର୍ଡ଼ର ଆସଲେ କେକ୍ ସେଲ୍ କରସି। ତ ଚାଲୁନ୍, ଆମର୍ ସ୍ପଞ୍ଜର ଲେୟାରିଂ ସରିଗଲା। ତାପରେ କେକ୍ ବୋର୍ଡ଼ ନେଇକରି ସେଥିରେ ଆମେ ଟିକେ ହ୍ୱିପିଂ କ୍ରିମ୍ ଲଗେଇଦେମା, ତାକି ଆମର୍ କେକ୍ ଇଆଡ଼େ ସାଡ଼େ ନାଇଁ ଖସରବା। ସ୍ପଞ୍ଜ ରଖି ସାରଲା ପରେ ଆମେ ତାର୍ ଉପରେ ସୁଗର ସିରପ୍ ଦେଇଦେମା ସୋକ୍ ହେବାର୍କେ, ନାଇଁ ତ ଡ୍ରାଏ ଡ୍ରାଏ ଟାଇପ୍ର ଲାଗ୍ସି। ସୁଗର ସିରପ୍ ଦେଖୁନ୍ ସୋକ୍ ହେଇଗଲା। ତାପରେ ସେଥିରେ ଆମେ ହ୍ୱିପିଂ କ୍ରିମ୍ ଦେଇକରି ଆମେ ଏଟାକେ ପ୍ଲେନ୍ କରିଦେମା। ଯେହେତୁ ଚକୋଲେଟ୍ କେକ୍ ବନାମା, ମୁଇଁ ଚକୋଲେଟ୍କେ ମେଲ୍ଟ ହେବାର୍କେ ରଖିଦେଇଛେଁ। ଆପଣ ଚାହିଁଲେ ଡବଲ୍ ବଏଲର୍ ପ୍ରୋସେସ୍ରେ ବି ଚକୋଲେଟ୍ ମେଲ୍ଟ କରିପାରବେ। ଗରମ ପାଣି ନେଇକରି ତାର୍ ଉପରେ ଚକୋଲେଟ୍କେ ବାଉଲରେ ରଖିଦେବେ, ତ ସେଟା ଚକୋଲେଟ୍ ଆପେ ବି ମେଲ୍ଟ ହେଇଯାଏସି। ମୁଇଁ ଇଟା ଡାଇରେକ୍ଟ ଗ୍ୟାସ୍ରେ ବସେଇଛେଁ। ତାପରେ ଦେଖୁନ୍, ଇଆଡ଼େ ମୁଇଁ ଆଇସିଂ ପ୍ରୋସେସ୍ ଷ୍ଟାର୍ଟ କରିଦେଲି। ଆଇସିଂ ପ୍ରୋସେସ୍ ଷ୍ଟାର୍ଟ କରିକରି ତାପରେ ଆଉ ଗୋଟେ ଲେୟାର କେକ୍ର ରଖିକରି ଫେର୍ ତାର୍ ଉପରେ ଆମେ ହ୍ୱିପିଂ କ୍ରିମ୍ ଦେଇଦେମା। ଆମର୍ ଚକୋଲେଟ୍ ଗନାସ୍ ସିଆଡ଼େ ମେଲ୍ଟ ହେଇଗଲାନ, ତାର୍ ଉପରେ ଆମେ ଚକୋଲେଟ୍ ଗନାସ୍କେ ଏଡ୍ କରିଦେମା ଆଉ ତାକେ ସ୍ପ୍ରେଡ୍ କରିଦେମା। ସେମ୍ ପ୍ରୋସିଜର୍ ତିନ୍ ଥର୍ ଆମେ କଣ୍ଟିନ୍ୟୁ କର୍ମା, ଯେହେତୁ ଆମେ ତିନ୍ ଲେୟାର ନେଇଛୁଁ। କେକ୍ର ଲେୟାରିଂ ସରିଗଲା, ଏଛେନ୍ ଆମେ ଫାଇନାଲ୍ ଆଇସିଂ କର୍ମା। କେକ୍ କ୍ରିମ୍କେ ଆମେ ପାଇପିଂ ବ୍ୟାଗ୍ରେ ଭରିଦେମା, ତାକି ଆମକୁ ଫାଇନାଲ୍ ଆଇସିଂରେ ହେଲ୍ପ ହେଇଯିବା। ପାଇପିଂ ବ୍ୟାଗ୍ରେ ଭରିକରି ଆପଣ ଯଦି ଫାଇନାଲ୍ ଆଇସିଂ କରବେ, ତ ସବୁଆଡ଼େ ସମାନ କ୍ରିମ୍ ଲାଗ୍ସି ଆଉ ଫାଇନାଲ୍ ଆଇସିଂ ବି ପରଫେକ୍ଟ ହେସି। ଏଛେନ୍ ଆମେ ସ୍ପାଚୁଲାରେ ଇଟା ପୁରା ପ୍ଲେନ୍ କରିଦେମା। ଚକୋଲେଟ୍ ଗନାଶ ଆଛେନ୍ ଆମେ ଏଥିରେ ଏଡ୍ କରିଦେମା। ଆମର୍ ଗନାଶ ପୁରା ପରଫେକ୍ଟ ହେଇଛେ, ଲିକ୍ୱିଡ଼ି ହେଇଛେ, ସେମି ଲିକ୍ୱିଡ଼ି ହେଇଛେ, ଦେଖୁନ୍। ଏକ୍ସେସ୍ ଗନାଶ ଯେନ୍ ଆମର୍ କେକ୍ ବୋର୍ଡ଼ରେ ଲାଗିଛେ, ସେଟାକେ ଆମେ କ୍ଲିନ୍ କରିଦେମା, ତାକି ଆମର୍ ଫାଇନାଲ୍ କେକ୍ ହେଇ ସାରଲା ପରେ ଆମର୍ କେକ୍ ନିଟ୍ ଆଣ୍ଡ କ୍ଲିନ୍ ଲାଗବା। ତାପରେ ଦେଖୁନ୍, ମୁଇଁ ଏନ୍ତେ ଷ୍ଟାର୍ ନୋଜଲ୍ ନେଇ ଯାଇଛେଁ କେକ୍ ଉପରେ ଡେକୋରେସନ୍ କରବାର୍ କେ। ତାପରେ ଦେଖୁନ୍, ଆମେ କେକ୍ ସ୍ପଞ୍ଜର ଯେନ୍ ଉପର ଲେୟାରକେ କଟ୍ କରିଥିଲା, ସେଟାକେ ବି ନେଇ ଯାଇଛେଁ। ସେଟାକେ ଏନ୍ତା ଭଲସେ ମ୍ୟାଶ୍ କରିଦେଲି। ସେଥିରେ କେକ୍ର କ୍ରିମ୍ ଟିକେ ଯେନ୍ ରହିଯାଇଥିଲା, ସେଟାକେ ପୋର୍ କରିକିରି ସେଟାକେ ଭଲ୍ ଭାବେ ମ୍ୟାଶ୍ କରିଦେଲି। ତାପରେ ଏନ୍ତା ଦେଖୁନ୍, ସ୍ପଞ୍ଜର ଛୋଟ ଛୋଟ ବଲ୍ସ ବନେଇଦେଲି। ଇଟାକେ ଆମେ ଡେକୋରେସନରେ ୟୁଜ୍ କର୍ମା। ଆଉ ମୁଇଁ କେକ୍‌କେ ଏଛେନ୍ ଫ୍ରିଜରେ ରଖିଦେଇଛେଁ, ସେଟାକେ ଥଣ୍ଡା ହେବାର୍ କେ। ବଲ୍ସ ସବୁ ତ ରେଡି ହେଇଗଲାନ। ତାପରେ ଚାଲୁନ୍ କେକ୍‌କେ ଆନମା ଫ୍ରିଜ୍ ଭିତରୁ। ତାପରେ ମୁଇଁ ମେଟାଲିକ୍ ଗୋଲ୍ଡ ସ୍ପ୍ରେୟର ନେଇଯାଇଛେଁ ଇ କେକ୍ ବଲ୍ସ ଉପରେ ସ୍ପ୍ରେ କରବାର୍ କେ। ଏଛେନ୍ ବଲ୍‌କେ ଗୁଟେ ଗୁଟେ କରି ଆମେ କେକ୍ ଉପରେ ଡେକୋରେସନ୍ କରିଦେମା। କେକ୍‌ର ଫାଇନାଲ୍ ଆଉଟକମ୍ ଦେଖୁନ୍ କେନ୍ତା ହେଇଛେ, ଭଲ୍ ହେଇଛେ କି ନାଇଁ। ଯଦି ମୋର୍ ଆଜିକାର ଭିଡ଼ିଓ ପସନ୍ଦ ଲାଗଲା, ତେବେ ଲାଇକ୍ କରବେ, କମେଣ୍ଟ କରବେ, ଆଉ ନିଶ୍ଚୟ ଘରେ ଟ୍ରାଏ କରବେ। ମୋର୍ ଭିଡ଼ିଓ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। Bye bye.